ଆମର ପାଖେ 700 ନୁ ଧରିକିରି 10,000 ରେଞ୍ଜର କଟନ ଶାଢ଼ୀ ମାନେ ଅଛି, ସମ୍ବଲପୁରୀ ପିଓର ଶାଢ଼ୀ ମାନେ, ହାତ ବୁଣା, ପୁରା ହାତ ବୁଣା। ଆଉ ପ୍ରିଣ୍ଟ ଶାଢ଼ୀ ଯଦି କହିବେ ବେଲେ ତ 200 ଟଙ୍କାରୁ ବି ଆରମ୍ଭ ଅଛି। ଇ ଶାଢ଼ୀଟା ତ ପୁରା ଏକ ନମ୍ବର ଲାଗୁଛେ ଦେଖୁନ୍, ପୁରା ଡିଜାଇନର ଶାଢ଼ୀ ଭିତରେ ଲାଗବା ଏଇଟା ପିନ୍ଧଲେ। ଅଛି, 3D ପ୍ୟାଟର୍ନରେ ଅଛି ଫୁଲ ବଡିଟା। ଏଇଟା ପିନ୍ଧଲେ ତ ପୁରା ଶାଢ଼ୀ ଚମକୁଥିବା, କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍, କେନ୍ତା ସୁନ୍ଦର ଲାଗୁଛେ। ରାମା ଗ୍ରୀନରେ ରେଡ୍‌ର କମ୍ବିନେସନ। ଆଞ୍ଚଲ ଡିଜାଇନ ତ ପୁରା ସେ ଡିଜାଇନର ଆଞ୍ଚଲ ଭିତରେ ଅଛି। ଏଇଟା ଗୋଟେ କେତେ ସୁନ୍ଦର ଲାଗୁଛେ ଦେଖୁନ୍, କେତେ କମ କମ ରେଞ୍ଜରେ କେନ୍ତା ବଢ଼ିଆ ବଢ଼ିଆ କଲେକ୍ସନ ଅଛି, ଖାଲି ଦେଖୁଥାଉନ୍ ଖାଲି। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ମାହେଶ୍ୱରୀ ହ୍ୟାଣ୍ଡଲୁମ୍‌କେ, ଯେନ୍ଟା କି ଅଛେ ସମ୍ବଲପୁରର ବଡ଼ବଜାର କୁଷ୍ଟାପଡ଼ାରେ। ଦୁକାନକେ ଆସଲା ପରେ ମୁଇଁ ଇନୁ ଦେଖବାର୍‌କେ ପାଇଲି ଯେ ଇନୁ କୁର୍ତ୍ତି, ଥାନ କପଡ଼ା, ସର୍ଟ, ସମ୍ବଲପୁରୀ ଶାଢ଼ୀ, ପାଟ ଶାଢ଼ୀ, ମିକ୍ସ ପାଟ, ଫେନ୍ସି ଶାଢ଼ୀ ଆଉ A two Z ସବୁ ଟାଇପର ଜିନିଷ ଇନୁ ମିଲିଯିବା। ନମସ୍କାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଜି ଆମେ ଦେଖମା କଲେକ୍ସନ ଛୋଟ ମୋଟ ମିଶେଇକିରି ପାଟ ବି ଟିକେ ଦେଖିଦମା, ସବୁ ଭେରାଇଟି ଟିକେ ଟିକେ ଓଭରଲୁକ୍ ଆପଣଙ୍କୁ କରେଇଦେମି। ସବୁ ଭେରାଇଟି ଟିକେ ଟିକେ ହଁ, ଦେଖେଇଦମା, ସାମ୍ପଲ ହିସାବରେ ଦେଖେଇଦମା ସବୁ। ତ ଚାଲୁନ୍, ଡେରି ନାଇଁ କରିକରି ଭିଡିଓକେ ଷ୍ଟାର୍ଟ କରମା। ଆମର ପାଖେ ଅଛେ ଦେଖୁନ୍, ଏ ଶାଢ଼ୀ ମାନେ ତ ଦେଖିଥିବେ। ଦେଖୁନ୍, ଏଇଟା ଆସିଗଲା। ଏଇଟା କେତେ ଟଙ୍କାରୁ ଏଇଟା ଷ୍ଟାର୍ଟ ହେବା? ବାଲା, ଏଇଟା 1400 ଟଙ୍କା ଆସବା। 1400 ଟଙ୍କାରୁ। ଦେଖୁନ୍, ଏଇଟା 1400 ଟଙ୍କାରେ ମିଳିଯିବା। ଏଇଟା ସେ ଏମ୍ବ୍ରଏଡରୀ ଡିଜାଇନ ଅଛି ନା? ଡିଜାଇନ ଅଛି, 1400। ଏଟା ବ୍ଲାଉଜ ପିସ୍ ବି ଆସବା। ଆଞ୍ଚଲଟା, ବ୍ଲାଉଜ ପିସ୍ ବି ଏଥିରେ ମିଲି ଯାଉଛି। ବ୍ଲାଉଜ ପିସ୍ ବି ଆସବା ଆଜ୍ଞା। ଏତାର କଲର ଅପସନ ମାନେ ବି ଅଛି। ଏତାର କଲର ଅପସନରେ ଆସିଯିବା। କଲର ମାନେ ବି ଆସିଯିବା, ଏଟା ସବୁ କଲର ମାନେ ବି ଆସିଯିବା। କେତେ ସାରା କଲର ଅଛି ଦେଖୁନ୍ ଇନୁ। ଯେନ୍ କଲର ଚାହିଁବେ ଆପଣ ଯେନ୍ କଲର ଚାହିଁବେ, ଯୁଡ଼ା ଯୁଡ଼ା ବି ଅର୍ଡର ହେଇ ପାରବା। ଅନଲାଇନ ବି ଅର୍ଡର ହବା ଏଟା। ଆଉ ଡେଲିଭରି ଚାର୍ଜଟା କେତେ କେତେ? ଡେଲିଭରି ଚାର୍ଜ ଇଥି 50 ଟଙ୍କା ପଡବା। ଇଥିରେ 50 ଟଙ୍କା। ହଁ। ତାର ବାହାରେ ଆଉ ଅଛି, ଏଇଟା ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା କେତେ ପଡୁଛେ? ଏଇଟା ଆପଣଙ୍କର ଆସବା 1900 ଟଙ୍କା। ଧଡ଼ି ସପ୍ତାରେ ନେ? ଧଡ଼ି ସପ୍ତାରେ ଆସବା। 1900 ଟଙ୍କାରେ ଧଡ଼ି ସପ୍ତା ବାଲା ପଲେଇ ଆସଲା। ଦେଖୁନ୍, ସାଇନିଂ ବି ଶାଢ଼ୀର ବହୁତ ବଢ଼ିଆ ଆସୁଛି ଦେଖୁନ୍। ଦେଖୁନ୍। ଇ କଲେକ୍ସନଟା କେତେ ବଢ଼ିଆ ଲାଗୁଛି ଯେ 1900 ଟଙ୍କାରେ ଆପଣ ମାନଙ୍କୁ ମିଳିଯିବା। ଏଇଟା ହଉଛି ତାର ଆଞ୍ଚଲଟା, ଦେଖିଦଉନ୍। ଆଞ୍ଚଲ। ଏତାର ବି କଲର ମାନେ ମିଳିଯିବା ଆପଣଙ୍କର। ଏଇଟା କଲର ଅପସନରେ ଆସି ଯାଉଛି। ଏଇଟା ଗୋଟେ କଲର ଆସବା, ଏଇଟା ଗୋଟେ କଲର ଆସବା, ଏଇଟା ଗୋଟେ କଲର ଅପସନରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ଏଇ କଲରଟା, ଏଇଟା ପିଙ୍କ କଲରରେ ଆସି ଯାଉଛି ନା? ଆଉ ଏଇଟା ହଉଛି ଆଞ୍ଚଲଟା ତାର, ସପ୍ତା ଡିଜାଇନରେ ଆଞ୍ଚଲଟା ଦେଇ ଦେଇଛି। ଦେଖୁନ୍, କେତେ ସାରା କଲେକ୍ସନ ଅଛି। ଏନର କଲର ଅପସନରେ ବି ତ ବହୁତ ବଢ଼ିଆ ବଢ଼ିଆ କଲର ଆସି ଯାଉଛି ସବୁ ଶାଢ଼ୀରେ। ଆପଣ ମାନେ ତାଙ୍କର ଦୁକାନକେ ଥରେ ଭିଜିଟ କରୁନ୍, ଇନୁ ଆପଣ ମାନଙ୍କୁ ସବୁ ଟାଇପର ଶାଢ଼ୀ ମିଲିଯିବା। ଏଇଟା ଦେଖୁନ୍। ଆଉ ଗୋଟେ ଦେଖୁନ୍ ଏଇଟା। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା, ଏଇଟା ବଙ୍କେଇ। ବଙ୍କେଇରେ ହଳଦିଆ କଲର ଅଛି ଏଇଟା। ଦେଖୁନ୍। ଦେଖୁନ୍, ଏଇଟା 1700 ଟଙ୍କାରେ ଆସବା। 1700 ଟଙ୍କାରେ। ହଁ, 1700 ଟଙ୍କା। ଦେଖୁନ୍, 1700 ଟଙ୍କାରେ ଏଇଟା। ସେ ହଳଦୀ ଲାଗି ତ ବଢ଼ିଆ ଶାଢ଼ୀଟେ ଅଛି ନେ? ଦେଖୁନ୍। ଏଇଟା ଦେଖୁନ୍, ପୂଜା ପାଠ ସବୁଥିରେ ଏଇଟା ଚଲିଯିବା ଦେଖୁନ୍। ଏଇଟା ହଉଛି ତାର ଆଞ୍ଚଲଟା, ଏଥି ବ୍ଲାଉଜ ପିସ୍ ବି ଦେଇ ଦଉଛେ? ନାଇଁ, ଏଥି ବ୍ଲାଉଜ ପିସ୍ ନାଇଁ ନ। ଏଥିରେ ବ୍ଲାଉଜ ପିସ୍ ନାଇଁ ନା? ନାଇଁ ନ। 1700 ଟଙ୍କାରେ ଏଇଟା ଆସି ଯାଉଛି। ଏତାର କଲର ଅପସନ ବି ମିଳିଯିବା। ଏଇଟା ପିଙ୍କ କଲରରେ ତାର ଏଇଟା କଲର ଅପସନ ଆସି ଯାଉଛି, ପିଙ୍କ କଲର ଦେଖୁନ୍। ପିଙ୍କ କଲର ଆସିବ। ଏଇଟା ବି 1700 ଟଙ୍କା ନେ? 1700। ଏତାର ଆଉ ଗୋଟେ ମଠା କଲର ବି ଅଛି ଦେଖୁନ୍। ଏଇଟା ମଠା କଲରରେ ଦେଖୁନ୍, ଏଇଟା ମଠା କଲରରେ ଆସିଯିବା, ସେଇ 1700 ଟଙ୍କାରେ ଏଇଟା ମିଲିଯିବା। ତାର ବାହାରେ ଆସବା ଆପଣଙ୍କର ଗୋଟେ ସପ୍ତାରେ ଦେଖୁନ୍। ଏଇଟା ସପ୍ତାରେ ଦେଖୁନ୍, ସପ୍ତା ଡିଜାଇନ ଅଛି, ଛୋଟ ଛୋଟ ସପ୍ତା ନା? ଛୋଟ ଛୋଟ ସପ୍ତା ଅଛି। ଏ ସିଙ୍ଗଲ ବର୍ଡରରେ ଦେଖୁନ୍, ଛୋଟ ଛୋଟ ସପ୍ତା ଆସିଗଲା। ଏଇଟା ହଉଛି ତାର ବଡି ଡିଜାଇନଟା, କେତେ ବଢ଼ିଆ ଲାଗୁଛି ଦେଖୁନ୍। ଏଇଟା କେତେ ଟଙ୍କା ପଡୁଛି? 3300 ଟଙ୍କା ଆସବା। 3300 ଟଙ୍କା ମାତ୍ର। 3300 ରେ ମିଲବା। 3300 ଟଙ୍କାରେ ଏଇଟା ମିଲିଯିବା। ତାର ଆଞ୍ଚଲ ବି ଆସବା। ଏଇଟା ହଉଛି ତାର ଆଞ୍ଚଲଟା, ଦେଖିଦଉନ୍, ଆଞ୍ଚଲ ବି ତ ବହୁତ ବଢ଼ିଆ ଡିଜାଇନଟେ ଦେଇଛି ଏଇଟା। 3300 ଟଙ୍କାରେ ଏଇଟା ଆସି ଯାଉଛି। ତାର ଭିତରେ ଆଉ ବି କଲେକ୍ସନ ମାନେ ଅଛି ଯେନ୍ଟା। ଦେଖୁନ୍, ଇ କଲେକ୍ସନ ମାନେ ଦେଖୁଥାଉନ୍ ଆଜିର ଖାଲି। ଏଇଟା ଗୋଟେ ଆସିଗଲା। ଏଇଟା 3000 ଟଙ୍କା ଆସବା। 3000 ଟଙ୍କାରେ ନା? ଏଇଟା ହଉଛି ଆଞ୍ଚଲଟା, ଏଇଟା ହଉଛି ଫୁଲ ବଡିଟା, 3000 ଟଙ୍କାରେ ଏଇଟା ମିଲିଯିବା। ଦେଖୁନ୍, ଏଥିରେ ବ୍ଲାଉଜ ପିସ୍ ଆସୁଛି? ନାଇଁ ଆସେ, ଏଥି ବ୍ଲାଉଜ ପିସ୍। ଏଥିରେ ବ୍ଲାଉଜ ପିସ୍ ନାଇଁ ଦେବା। ଦେଖୁନ୍, କଲେକ୍ସନ ମାନେ କେତେ ବଢ଼ିଆ ବଢ଼ିଆ କଲେକ୍ସନ ଅଛି ଯେ। ଏଇଟା ଗୋଟେ ଦେଖୁନ୍, ସେଇ 3000 ରେ ଆସବା। ହେଇ 3000 ଟଙ୍କାରେ? 3000 ଟଙ୍କାରେ ଆସବା। ଦେଖୁନ୍, ହେଇ 3000 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ହଉଛି ଫୁଲ ବଡିଟା, ଦେଖିଦଉନ୍। ଫୁଲ ବଡି ବି ତ ବହୁତ ବଢ଼ିଆ ଡିଜାଇନଟେ ଦେଇଛି ଏଇଟା। ଏଇ 3000 ଟଙ୍କାରେ ମିଲିଯିବା। 3000 କଲେକ୍ସନ ଦେଖୁନ୍, କେନ୍ତା ବଢ଼ିଆ ବଢ଼ିଆ କଲେକ୍ସନ ଅଛି। ଆପଣ ମାନେ ଚାହିଁଲେ ଅନଲାଇନ ବି ଅର୍ଡର କରିପାରିବେ ଆଉ ଅଫଲାଇନ ବି ଅର୍ଡର କରିପାରିବେ। ଅଫଲାଇନ ବି ତାଙ୍କ ଦୁକାନକେ ଆସିକରି ପୁରା ବାରି ବାଛି ବାଛି ନେଇପାରିବେ। ଏଇଟା ଗୋଟେ ଦେଖୁନ୍, ଡବଲ କଲର ଅଛି। ଡବଲ କଲରରେ ଏଇଟା ଗୋଟେ ବହୁତ ବଢ଼ିଆ ଲାଗୁଛି। ହାଫ ହାଫ କଲର ଅଛି ନା? ଲାଇଟ କଲର ଆଉ ରେଡ କଲରରେ। ଆଉ ମେହେନ୍ଦି କଲର ଧଡ଼ିରେ ଅଛି। ଧଡ଼ି ମୁହଁଟା ମେହେନ୍ଦି କଲରରେ ଅଛି, ଦେଖୁନ୍। 2500 ଟଙ୍କାରେ। ବହୁତ ବଢ଼ିଆ ଲାଗୁଛି। 2500 ଟଙ୍କାରେ ଲାଇନିଂ ବାଲା ଅଛି ନା ବଡିରେ? 2500 ଟଙ୍କାରେ ଏଇଟା ଆପଣ ମାନଙ୍କୁ ମିଳିଯିବା। ଆମର ପାଖେ 700 ନୁ ଧରିକିରି 10,000 ରେଞ୍ଜର କଟନ ଶାଢ଼ୀ ମାନେ ଅଛି, ସମ୍ବଲପୁରୀ ପିଓର ଶାଢ଼ୀ ମାନେ, ହାତ ବୁଣା, ପୁରା ହାତ ବୁଣା। ଆଉ ପ୍ରିଣ୍ଟ ଶାଢ଼ୀ ଯଦି କହିବେ ବେଲେ ତ 200 ଟଙ୍କାରୁ ବି ଆରମ୍ଭ ଅଛି। 200, 300, 500, 400, ସବୁ ସବୁ ଟାଇପର ମିଳିଯିବା ନା? ବ୍ୟବହାର ଦେବା ଲାଗି ଯେନ୍ଟା ଆପଣଙ୍କର ଇଆଡ଼େ ରଖା ହେଇଛି। ଏଇଟା? ହଁ। ଏଇଟା ବ୍ୟବହାର ଦେବାର ଲାଗି ମିଳିଯିବା। ସବୁ ଶାଢ଼ୀ ତ ଗୁଟେ ଭିଡିଓରେ ନାଇଁ ଦେଖେଇ ହେଇପାରେ, ଫିର ବି ଆପଣଙ୍କୁ ସାମ୍ପଲ ହିସାବରେ ମୁଇଁ କମ କମ ରେଞ୍ଜରେ ଦେଖେଇ ଗୁଟେ ଯୋଡ଼େ ଦେଖିଦେମା। ଗୁଟେ ଯୋଡ଼େ ଲେଖା ଦେଖେଇ ଦଉଛେ। ତାରପରେ ଆପଣ ଯେନ୍ଟା କମେଣ୍ଟ କରବେ, ଡିମାଣ୍ଡ କରବେ, ସେଇ ହିସାବରେ ଆମେ ନେକ୍ସଟ ଭିଡିଓରେ ଆମେ ଦେଖେଇଦେମା। ନେକ୍ସଟ ଭିଡିଓରେ ସେଇ ହିସାବରେ ଦେଖମା। ଦେଖୁନ୍, ଗୁଟେ ଯୁଡେ ସାମ୍ପଲ ହିସାବେ ଦେଖିଦେମା, ସବୁ ରେଞ୍ଜର ଗୁଟେ ଯୁଡେ ଲେଖା ଦେଖିଦେମା, ଦେଖୁନ୍। ହେନ୍ତା ଦେଖିଦେମା। ଶାଢ଼ୀ ମାନେ ଇନୁ ତ ନିହେଲା ଗଦା ଗଦା କଲେକ୍ସନ ଅଛେ, ଏତେ କଲେକ୍ସନ ତ ଗୁଟେ ଭିଡିଓରେ ଆମେ କଭର କରି ନାଇଁ ପାରୁ। ନାଇଁ ହୁଏ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବି ବହୁତ ବଢିଆ କଲେକ୍ସନଟେ ଆସିଗଲା, ଗ୍ରୀନ କଲରରେ, ଏଇଟା ମେରୁନ କଲରର ଧଡ଼ି ମୁହଁ ଅଛେ। ଏଇଟା ହଉଛେ ବଡି ଡିଜାଇନଟା, ଏଇଟା ହଉଛେ ଆଁଚଲଟା ନା? ଏଇଟା କେତେ ଟଙ୍କା ପଡୁଛେ? 4000 ଟଙ୍କା ଆସବା। ମାତ୍ର 4000 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍, ଶାଢ଼ୀର କଲେକ୍ସନ ମାନେ କେନ୍ତା ଅଛେ କମେଣ୍ଟ ସେକ୍ସନରେ ଟିକେ ବତାବେ। ଆଉ ସବୁବେଲେ ନୂଆ ନୂଆ ସମ୍ବଲପୁରୀ ଶାଢ଼ୀର ଭିଡିଓ ଦେଖବା ଲାଗି ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରିନେବେ। ବ୍ଲାକ୍ କଲରରେ ନା? ବ୍ଲାକ୍ କଲରରେ ଥାନ ଡିଜାଇନରେ ଅଛେ ଦେଖୁନ୍। ଥାନ ଶାଢ଼ୀ। ଥାନ ଶାଢ଼ୀରେ ଅଛେ। ଥାନ ଶାଢ଼ୀରେ ଅଛେ, ବ୍ଲାକ୍ କଲରରେ ଏଇଟା। ଡବଲ ହାତୀ ଘର ଡିଜାଇନ ଅଛେ ଏଇଟା, ଆଉ ଟେରାକୋଟା ଡିଜାଇନରେ ଅଛେ। ଏଇଟା ହଉଛେ ଫୁଲ ବଡିଟା, ଦେଖିଦଉନ୍ କେତେ ସୁନ୍ଦର ଲାଗୁଛେ ଦେଖୁନ୍ ଶାଢ଼ୀଟା। ପିନ୍ଧଲେ ତ ବହୁତ ବଢିଆ ଲାଗବା ଏଇଟା। ଆଉ ଇତାର ଆଁଚଲଟେ ଟିକେ ଦେଖିଦେମା, ଏଇଟା ହଉଛେ ଆଁଚଲ ଡିଜାଇନଟା। ଏଇଟା କେତେ ପଡୁଛେ ଆଜ୍ଞା? ଏଇଟା 3800 ଟଙ୍କା ଆସବା। 3800 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଡବଲ କଲର। ଡବଲ କଲର ଆସେ। ଡବଲ। ବହୁତ ସୁନ୍ଦର କଲର କମ୍ବିନେସନ ଦେଇଛେ ତାର। ଡବଲ ଡିଜାଇନ ବି ଦେଇ ଦେଇଛେ ନା ଏଇଟା। ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ, ଶାଢ଼ୀର କଲେକ୍ସନ ଦେଖୁଥାଉନ୍ ଖାଲି ଆଜି। ଏଇଟା ହଉଛେ ଫୁଲ ବଡିଟା, ଆଉ ତାର ଆଁଚଲଟା ଟିକେ ଦେଖିଦେମା। ଏଇଟା ହଉଛେ ତାର ଆଁଚଲ ଡିଜାଇନଟା ଦେଖୁନ୍। ଦେଖୁନ୍। ଏଇଟା କେତେ ଟଙ୍କା ପଡୁଛେ? ଏଇଟା 4300 ଟଙ୍କା ଆସବା। ମାତ୍ର 4300 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। କମ୍ବିନେସନ ଦେଖୁନ୍, ପଟି ପଟି ଡିଜାଇନରେ ଅଛି। ଏ ପଟି ପଟି ଡିଜାଇନରେ ଅଛି। ବ୍ଲୁ କଲର ଆଉ ଏଇଟା ଲାଇଟ କଲରରେ ଆଉ ରେଡ କଲରରେ ଧଡ଼ି ମୁହଁ ଅଛି। ଏଇଟା ହଉଛେ ଫୁଲ ବଡିଟା ଦେଖିଦଉନ୍ ଏଇଟା। ଆଉ ତାର ଆଁଚଲଟା ଦେଖୁନ୍, ଆଁଚଲ ବି ତ ପୁରା ସେ ବଡ ଶାଢ଼ୀ ମିତାଲ ଆଁଚଲ ଅଛି। ପୁରା ବଡ ଆଁଚଲ ଅଛି, ବ୍ଲାଉଜ ପିସ୍ ବି ଆସିଯିବା ଏଥି। ଏଥିରେ ବ୍ଲାଉଜ ପିସ୍ ବି ଆସି ଯାଉଛି? ହଁ, ବ୍ଲାଉଜ ପିସ୍। ଏଇଟା କେତେ ଟଙ୍କା ପଡୁଛି? ଏଇଟା 4500 ଟଙ୍କା ଆସବା। ମାତ୍ର 4500। 4500। ଦେଖୁନ୍, 4500 ଟଙ୍କାରେ ଏଇଟା ମିଳିଯିବା। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ୟୁନିକ୍ ଡିଜାଇନଟେ ଆସିଗଲା ଦେଖୁନ୍। ପେରେ ପେରେ ଡିଜାଇନ। ପେରେ ପେରେ ଡିଜାଇନରେ ଅଛି ନା? ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛି। ଏଇ ଡିଜାଇନଟା ତ କାହିଁ ନା ଦେଖିଥିବେ। ଦେଖୁନ୍, କେନ୍ତା ବଢିଆ କଲେକ୍ସନଟେ ଅଛି ଯେ ଏଇଟା। ଏଇଟା ଡବଲ ମୟୂରରେ ଅଛି, ଏଇଟା ପେରେ ପେରେ ଡିଜାଇନ ଅଛି। ଦେଖୁନ୍, ଏଇଟା କେତେ ଟଙ୍କା ପଡୁଛି? ଏଇଟା 5500 ଟଙ୍କା। 5500 ମାତ୍ର। ଦେଖୁନ୍, 5500 ଟଙ୍କାରେ ଆଁଚଲ ଡିଜାଇନଟା ଦେଖୁନ୍, ଆଁଚଲ ଡିଜାଇନ ତ ପୁରା ସେ ଡିଜାଇନର ଆଁଚଲ ମିତାଲ ଅଛି। ବ୍ଲାଉଜ ପିସ୍ ବି ଆସିଯିବା। ଏଥିରେ ବ୍ଲାଉଜ ପିସ୍ ବି ମିଳିଯିବା। ଏତାର କଲର ଅପସନରେ ବି ଅଛି। ଏତାର କଲର ଅପସନରେ ବି ଆସି ଯାଉଛି। ଏଇଟା ଗୋଟେ ଅଛି, ଆଉ ଗୋଟେ କଲର ଥିଲା ଏଇଟା। ଏତାର କଲର ଅପସନ ବି ଆସି ଯାଉଛି। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ବକ୍ସ ଡିଜାଇନ, ଚେସ୍ ପଟି ଡିଜାଇନରେ ଅଛି ନା? ଚେସ୍ ପଟିରେ ଅଛି। ଏଇଟା ଗୋଟେ ୟୁନିକ୍ ଡିଜାଇନଟେ ଅଛି ଦେଖୁନ୍। ଏଇଟା ହଉଛେ ଫୁଲ ବଡିଟା ତାର। ଫୁଲ ବଡି ଦେଖୁନ୍। ଫୁଲ ବଡିଟା କେତେ ସୁନ୍ଦର ଲାଗୁଛେ ଯେ ଏଇଟା। ପାଟ ଧଡ଼ିରେ ଅଛି ଦେଖୁନ୍। ଆଉ ତାର ଆଁଚଲଟା ଟିକେ ଦେଖିଦେମା। ଆଁଚଲ ବି। ଏଇଟା ହଉଛେ ଆଁଚଲ ଡିଜାଇନଟା ଦେଖୁନ୍। ଏଇଟା କେତେ ଟଙ୍କା ପଡୁଛେ? ଏଇଟା 5000 ଟଙ୍କାରେ ଆସବା। ଏଇଟା 5000 ଟଙ୍କାରେ। ଦେଖୁନ୍, ଏଇଟା 5000 ଟଙ୍କାରେ ମିଳିଯିବା। ସପ୍ଟା ଉପରେ ଦେଖୁନ୍। ଏଇଟା ସପ୍ଟା ଉପରେ ଅଛି ନା? ଦେଖୁନ୍, ଏଇଟା ବଡିରେ ପୁରା ଫୁଲ ସପ୍ଟାରେ ଅଛି ଦେଖୁନ୍। ଏଇଟା ଛୋଟ ଛୋଟ କାମ ହେଇଛେ, ଛୋଟ ଛୋଟ ସପ୍ଟାରେ ଅଛି, ଛୋଟ ଛୋଟ ଗମଲା ଡିଜାଇନରେ ଅଛି ଦେଖୁନ୍। ଏଇଟା ସିଙ୍ଗଲ ବର୍ଡରରେ ବହୁତ ବଢିଆ କଲେକ୍ସନଟେ ଅଛି ସିଙ୍ଗଲ ବର୍ଡରର। ଏଇଟା ହଉଛି ତାର ଆଁଚଲଟା ଦେଖିଦଉନ୍। ଏଇଟା କେତେ ଟଙ୍କା ପଡୁଛେ ଆଜ୍ଞା? ଏଇଟା 5500 ଟଙ୍କା ଆସବା। 5500 ଟଙ୍କାରେ। 5500 ଟଙ୍କାରେ। ଏଇଟା ଦେଖୁନ୍, 5500। ବ୍ଲାଉଜ ପିସ୍ ନାଇଁ ଆସେ, ଏଇଟା ସପ୍ଟା ଡିଜାଇନ ବୋଲି। ସପ୍ଟା ଡିଜାଇନ ବୋଲିକିରି ବ୍ଲାଉଜ ପିସ୍ ନାଇଁ ଆସେ ନା? ଆଉ ଗୋଟେ ଦେଖୁନ୍, ଏଇଟା ବି ଗୋଟେ ସପ୍ଟାରେ ଅଛି। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ୟୁନିକ୍ ଡିଜାଇନର ସପ୍ଟାରେ ଅଛି ଦେଖୁନ୍। ଏଇଟା ସେ ପେରେ ପେରେ ଟାଇପରେ ଅଛି। ପେରେ ପେରେ ଟାଇପରେ ଅଛି। ଚଉଡ଼ା ବର୍ଡରରେ। ହଁ। ଏଇଟା ଦେଖୁନ୍, ଏଇଟା ଗୋଟେ ବହୁତ ବଢିଆ ଲାଗୁଛି ଶାଢୀଟା। ଏଟା ପିନ୍ଧଲେ ତ ପୁରା ଏକ ନମ୍ବର ଲାଗବା। ଆଉ ଇତାର ଆଁଚଲଟା ଟିକେ ଦେଖିଦେମା। ଏଇଟା ହଉଛି ଆଁଚଲଟା ଦେଖୁନ୍। ଏଇଟା କେତେ ଟଙ୍କା ପଡୁଛି? 5500। ଏଇ 5500 ଟଙ୍କାରେ। ବ୍ଲାଉଜ ପିସ୍ ନାଇଁ ଆସେ। ଏଇ ସପ୍ଟାର ଲାଗି ନାଇଁ କେଁ? ହଁ, ସପ୍ଟାର ଲାଗି। ସପ୍ଟାର ଲାଗି ଏଇଟା ବ୍ଲାଉଜ ପିସ୍ ନାଇଁ ମିଲେ। ତାର ବାରେ ଆମର ପାଖେ ଡବଲ ବର୍ଡର ବି ବହୁତ ଅଛି। ଡବଲ ବର୍ଡର ବି ମିଳିଯିବା। Double border. ଆଇନୁ ସିଙ୍ଗଲ ବ୍ଲାଉଜ ପିସ୍ ଏନ୍ତା ମିଲବା କି ନାଇଁ? ହଁ, ସିଙ୍ଗଲ ବ୍ଲାଉଜ ପିସ୍ ବି ଆପଣଙ୍କୁ, ସିଙ୍ଗଲ ବ୍ଲାଉଜ ପିସ୍ ମାନେ କଲର ମ୍ୟାଚିଂରେ। ହଁ, ସବୁ ମିଲବା ଆପଣଙ୍କୁ। ଯେନ୍ଥିରେ ବ୍ଲାଉଜ ପିସ୍ ନାଇଁ ମିଲେ, ଆମର ବ୍ଲାଉଜ ପିସ୍ ପୁରା ଅଛେ। ଏଟା ବ୍ଲାଉଜ ପିସ୍ ଆସି ଯାଉଛେ। ହଁ। ପାଟର କହିଲେ ପାଟର ବି ମିଲବା, ହଁ। ଆଉ କଟନର ବି। କଟନର ବି ମିଳିଯିବା, ବ୍ଲାଉଜ ପିସ୍ ମାନେ ବି। ମିଳିଯିବା। ବ୍ଲାଉଜ ପିସ୍ ବି ଯେନୁ ନେନ, ଆପଣ ମାନେ ପୁରା ମ୍ୟାଚିଂ କରି କରି ବ୍ଲାଉଜ ପିସ୍ ବି ନେଇ ପାରବେ। ଆଉ ବ୍ଲାଉଜ ପିସ୍‌ର ରେଟଟା କେତେ କେତେ ରହୁଛେ? ବ୍ଲାଉଜ ପିସ୍ 100 ଟଙ୍କା ପଡବା ଆଜ୍ଞା। 100 ଟଙ୍କା ଲେଖା। 100 ଟଙ୍କା। ଆଉ ଏ ପାଟର ଲାଗି କେତେ ପଡୁଛେ? ପାଟର 200 ଟଙ୍କା ପଡବା। 200 ଟଙ୍କା। 200 ଟଙ୍କା ପଡବା। ହଁ। ଏଇଟା ଦେଖୁନ୍, ଏଇଟା ଜିଗଜାଗରେ ଅଛି ପୁରା। ଗୋଟେ ମିନିଟ୍, ଉଲ୍ଟା ଅଛି ଏଇଟା। ଶାଢୀ ଦେଖୁନ୍ କେନ୍ତା ବଢିଆ ଲାଗୁଛେ ଏଇଟା, ସାଇନିଂ ତ ବହୁତ ବଢିଆ ଆସୁଛେ। ଏନ୍ତା ଶାଢୀ ନାଇଁ ଦେଖିଥିବେ ଏଇଟା, ଲାଇଟ୍ କଲର ଉପରେ। ଲାଇଟ୍ କଲରରେ ବହୁତ ବଢିଆ କଲେକ୍ସନଟେ ଅଛି। ଦେଖୁନ୍, ଟେରାକୋଟା ମାନେ ଜିଗଜାଗ ଭିତରେ ଅଛନ୍। ଏଇଟା କେତେ ଟଙ୍କା ପଡୁଛେ? ଏଇଟା 6500 ଟଙ୍କା ଆସବା। ମାତ୍ର 6.5? 6.5। ଦେଖୁନ୍, 6.5ରେ ଏଇଟା ପୁରା ଫୁଲ ଡିଜାଇନର ଶାଢୀଟେ ପଲେଇ ଆସଲା। ଦେଖୁନ୍, କେତେ ବଢିଆ ଲାଗୁଛେ ଏଇ କଲେକ୍ସନଟା। ଏଇଟା ଗୋଟେ ଦେଖୁନ୍, ଏଇଟା ବାଇଗଣୀ କଲରରେ ଅଛି ନା? ବାଇଗଣୀ କଲରରେ ରେଡ୍‌ର କମ୍ବିନେସନ। ରେଡ୍ ଧଡ଼ି, ହଁ। ଏଇଟା କେତେ ଟଙ୍କା ପଡୁଛେ? 6000 ଟଙ୍କା ଆସବା। ଏଇଟା 6000 ଟଙ୍କା, ଡବଲ ବର୍ଡର। ମୁଇଁ ନୂଆ ନୂଆ କଲର ଯେନ୍ଟା ଆଇଛେ ହେଟା ଦେଖେଇ ଦଉଛେ ଆପଣଙ୍କୁ। ନୂଆ ନୂଆ କଲେକ୍ସନ ଇନୁ ତ ନିହେଲା ବହୁତ ସାରା କଲେକ୍ସନ ଅଛି, ଆମେ ନୂଆ ନୂଆ କଲେକ୍ସନ ଖାଲି ଦେଖମା। ଦେଖୁନ୍, ଏଇଟା ଗୋଟେ ଦେଖୁନ୍, ୟୁନିକ୍ ୟୁନିକ୍ ଡିଜାଇନ, ନୂଆ ନୂଆ କଲେକ୍ସନ ଦେଖିଦେମା। ଏଇଟା ବି 6000 ଟଙ୍କା ଆସବା। କୋଣାର୍କ ଥିମରେ ଅଛି ନେ, ଏଇଟା ପୁରା ଫୁଲ କୋଣାର୍କ ଥିମରେ ଅଛି, 6000 ଟଙ୍କାରେ ଏଇଟା ଆସିଗଲା। ଦେଖୁନ୍, 6000ର ଶାଢୀର କଲେକ୍ସନ ମାନେ ଦେଖୁଥାଉନ୍ ଖାଲି। ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଲା ଲାଇଟ୍ କଲର ରେ। ଲାଇଟ୍ କଲର ରେ ପୁରା। ଲାଇଟ୍ କଲର ରେ, ଏଇଟା ବି ଡବଲ ବର୍ଡର ରେ ଅଛି। ଡବଲ ବର୍ଡର ଅଛି। ଏଇଟା 5800 ଟଙ୍କାରେ। ଏଇଟା 5800 ରେ। ହଁ। 5800 ରେ ବଡି ଡିଜାଇନ ଯେନ୍ତା ଅଛେ, ସେମ୍ ଆଞ୍ଚଲ ବି ଅଛେ, ଆଉ ବର୍ଡର ରେ ବି ସେମ୍ ଡିଜାଇନ ଅଛେ। 5800 ଟଙ୍କାରେ ଏଇଟା ଡବଲ ବର୍ଡର ପଲେଇ ଆସଲା। ଦେଖୁନ୍, କେତେ କମ୍ କମ୍ ରେଞ୍ଜ ରେ କେନ୍ତା ବଢିଆ ବଢିଆ କଲେକ୍ସନ ଅଛେ, ଖାଲି ଦେଖୁଥାଉନ୍ ଖାଲି। ଆର୍ ଶାଢ଼ୀର କଲେକ୍ସନ ମାନେ କେନ୍ତା ଅଛେ, କମେଣ୍ଟ ସେକ୍ସନ ରେ ଟିକେ ବତାବେ। ଆଉ ଭିଡିଓଟା ଭଲ୍ ଲାଗୁଛେ ବେଲେ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରିନେବେ। ଆଉ ଗୋଟେ ପିଙ୍କ କଲର ଦେଖୁନ୍। ଏଇଟା ପିଙ୍କ କଲର ରେ ଆସିଗଲା, ଦେଖୁନ୍। ପିଙ୍କ କଲର ଗୋଟେ ତାଜମହଲ ଡିଜାଇନ। ଏଇଟା ତାଜମହଲ ଡିଜାଇନ ରେ। ଏଇଟା ବ୍ଲାକ୍ କଲର ର ବର୍ଡର ଟା ଅଛି ନା? ବର୍ଡର। ବର୍ଡର ଆଉ ଆଞ୍ଚଲ ରେ ବ୍ଲାକ୍ କଲର ରେ ଅଛି। ଏଇଟା ଗୋଟେ କେତେ ସୁନ୍ଦର ଲାଗୁଛେ ଦେଖୁନ୍ ଶାଢ଼ୀଟା, ବହୁତ ପୁରା ଧଡ଼ି ମାନେ ଦେଖୁନ୍, ପୁରା କ୍ଲିୟର ଅଛି ଦେଖୁନ୍। ଦେଖୁନ୍, ଏଇଟା କାମ ତ ବହୁତ ପୁରା ଫାଇନ ହେଇଛେ। ଆଉ ଏଇଟା ହଉଛେ ତାର ଆଞ୍ଚଲଟା, ଦେଖିଦଉନ୍। ଏଇଟା କେତେ ଟଙ୍କା ପଡୁଛେ? ଏଇଟା 6200 ଟଙ୍କାରେ ଆସୁଛେ। 6200 ଟଙ୍କାରେ ଏଇଟା ଆସି ଯାଉଛେ। କାମ ବି ତ ହେନ୍ତା ପୁରା ବଢିଆ ଅଛେ। ଏଇଟା ଗୋଟେ ଦେଖିଦଉନ୍, ବ୍ଲାକ୍ କଲର ରେ ରେଡ୍ ର ଧଡ଼ି ମୁହଁ ଅଛେ ନେ। ଏଇଟା ହଉଛେ ପହଲା ବଡିଟା। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ଯେଟା ପୁରା 3D pattern ରେ ଅଛେ। ଆଉ ଏଇଟା ଦୁହି ବର୍ଡର ର ମଝି ଏଇଟା ଗୋଟେ ୟୁନିକ୍ ଡିଜାଇନ ଟେ ଦେଇଛେ। ଦେଖୁନ୍, ଏଇଟା ଜାଗର ଡିଜାଇନ ରେ ଅଛେ। ଆଉ ତାର ଫୁଲ ବଡି ଆଞ୍ଚଲଟା ଦେଖମା, ଏଇଟା ହଉଛେ ଆଞ୍ଚଲଟା, ଖାଲି ମାଛରେ ଅଛେ, ନାଇଁ କି? ମାଛରେ ଅଛେ। ଏଇଟା କେତେ ଟଙ୍କା? କମ ରେଟ୍ ବାଲା ଗୋଟେ ଆଏସି 6000 ବାଲା, ହଁ, କିନ୍ତୁ ଏଇଟା 6700 ବାଲା। ଏଇଟା 6700 ବାଲା। ହଁ। ଏଇଟା 6000 ଗୋଟେ 6000 ବାଲା ଗୋଟେ ବି ଆଏସି। ସେଟା ମୋର ପାଖେ ଏବେ ନାଇଁ ନ ଷ୍ଟକ୍। ହଁ, ହଁ। ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନ ରେ। ରାମା ଗ୍ରୀନ ରେ। ରାମା ଗ୍ରୀନ ରେ ଛଅ ବର୍ଡର ବାଲା। ଛଅ ବର୍ଡର। ଦେଖୁନ୍। ଛଅ ବର୍ଡର ବାଲା ଏଇଟା ଗୋଟେ ଆସିଗଲା ରାମା ଗ୍ରୀନ ରେ। ଶାଢ଼ୀର ସାଇନିଂ କେନ୍ତା ଆସୁଛେ ଖାଲି ଦେଖୁନ୍। ପୁରା ଶାଢ଼ୀ ବାରି ବାରି ନେଇ ପାରବେ। ଏଇଟା ହଉଛେ ବଡି ଡିଜାଇନ ଟା, ଏଇଟା ହଉଛେ ଆଞ୍ଚଲ ଡିଜାଇନ ଟା। ଆଞ୍ଚଲ ଡିଜାଇନ ବି ପୁରା ୟୁନିକ୍ ଡିଜାଇନ ଟେ ଦେଇ ଦେଇଛେ ଦେଖୁନ୍। ବ୍ଲାଉଜ ପିସ୍ ରେ ବି ଏନ୍ତା। ଏଇଟା ବ୍ଲାଉଜ ପିସ୍ ରେ ବି ଏନ୍ତା ବର୍ଡର ଟିକେ ଦେଇ ଦେଇଛେ ନା। ଏଇଟା କେତେ ଟଙ୍କା? 7000 ଟଙ୍କା ଆସବା ଏଇଟା। 7000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଦେଖୁନ୍। ମିଲନ ସପ୍ଟାରେ। ମିଲନ ସପ୍ଟାରେ, ମିଲନ ସପ୍ଟାର କଲେକ୍ସନ ଦେଖୁନ୍ କେତେ ବଢିଆ ଆସୁଛେ ଯେ। ବହୁତ ଲୋକ ତ କହୁଥିଲେ ମିଲନ ସପ୍ଟାର ଡିଜାଇନ ଦେଖମୁ ବୋଲି, ଏଇଟା ଗୋଟେ ଏକ ନମ୍ବର କଲେକ୍ସନ ଟେ ଅଛି ମିଲନ ସପ୍ଟାରେ। ଏଇଟା ହଉଛେ ଫୁଲ ବଡିଟା, ଏଟାର ଆଞ୍ଚଲଟା ଟିକେ ଦେଖିଦେମା। ଏଇଟା ହଉଛେ ଆଞ୍ଚଲ ଡିଜାଇନଟା ଦେଖୁନ୍, ପୁରା ସାଫ କାମ ହେଇଛେ, ପୁରା ଫାଇନ କାମ ହେଇଛେ। ଏଇଟା କେତେ ଟଙ୍କା ପଡୁଛେ? 6300 ଟଙ୍କା ଏଇଟା। 6300 ଟଙ୍କାରେ ଏଇଟା ଆସି ଯାଉଛି ମିଲନ ସପ୍ଟା। ମିଲନ ସପ୍ଟାରେ ତ ପୁରା ଗଦା ଗଦା କଲେକ୍ସନ ଅଛି, ଆପଣ ମାନେ ଦେଖୁନ୍, ଏଇଟା ଗୋଟେ ବାରି ବାରି ନେଇ ପାରବେ, ଥରେ ଭିଜିଟ କରୁନ୍ ଖାଲି। ଏଇଟା ଗୋଟେ ଦେଖୁନ୍ ଲାଇଟ କଲର ରେ, ନମ୍ବରଟା ଯେନ୍ ଶୋ ହଉଛେ, ହେନୁ ଆପଣ ମାନେ ଫଟୋ ଭିଡିଓଟା ମାଙ୍ଗି ପାରବେ ଫୁଲ ଶାଢ଼ୀର, ଯେନ୍ଟା ଭଲ ଲାଗୁଛେ। ଆଉ ଆହୁରି ବି ଇନୁ କଲେକ୍ସନ ମିଲିଯିବା। ଏଇଟା ହଉଛେ ତାର ବଡି ଡିଜାଇନଟା ଦେଖୁନ୍ ଇ ଶାଢ଼ୀର। ଆଉ ତାର ଆଞ୍ଚଲଟା ଟିକେ ଦେଖମା। ଆଞ୍ଚଲଟା ଦେଖୁନ୍, ଆଞ୍ଚଲ ତ ପୁରା ଏକ ନମ୍ବର ଅଛି ଦେଖୁନ୍। ଏଇଟା କେତେ ଟଙ୍କା ପଡୁଛେ? ଏଇଟା 6500 ଟଙ୍କା। ମିଲନ ସପ୍ଟା କେ ବାଉନି ନା ପାରନ୍। ଯେନ୍ତା କଲର ମାନେ ଆଏସି। ଆର୍ ଡିଜାଇନ ବି ତ ପୁରା ବଢିଆ ବଢିଆ ଅଛି ନା? 6500 ଟଙ୍କାରେ। ଏଇଥିରେ ବ୍ଲାଉଜ ପିସ୍ ଆସୁଛି ଭାଇ? ଏଥି ବ୍ଲାଉଜ ପିସ୍ ନା ଆସେ। ମିଲନ ସପ୍ଟାରେ ନାଇଁ ଦିଏ ନା? ଏଥି ନାଇଁ। ଆଏସି, ଯେନ୍ତି ଅଛି ଆପଣଙ୍କୁ ଦେଖେଇଦେମି। ଦେଖୁନ୍, ଏଥି ଅଛି। ଏଥିରେ ମିଲନ ସପ୍ଟାରେ ଆସି ଯାଉଛି। ମିଲନ ସପ୍ଟାରେ ବ୍ଲାଉଜ ପିସ୍ ଅଛି, ଟିକେ ଅଧିକା ରେଟ୍ ଆସବା। ଓ, ଅଧିକା ରେଟ୍। ହଁ, ରେଟ୍ ବି ଅଧିକା ଆସିଯିବା। ଆଉ ଏଇଟା ପାଟ ଧଡ଼ିରେ ଅଛି। ଏଇଟା ପୁରା ପାଟ ଧଡ଼ିରେ ଅଛି, ଦେଖୁନ୍। ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛି କଲେକ୍ସନଟା, ଦେଖୁନ୍। କେନ୍ତା ବଢିଆ ଡିଜାଇନ ଟେ ଅଛି ଏଇଟା, ପାଟ ବର୍ଡର ରେ ଏଇଟା ଅଛି। ଆଉ ଏଇଟା ହଉଛି ତାର ଆଞ୍ଚଲଟା, ଦେଖିଦଉ, ଆଞ୍ଚଲ ଡିଜାଇନଟା ବି ବହୁତ ବଢିଆ ଲାଗୁଛି, ସ୍ୱସ୍ତିକ ଡିଜାଇନ ରେ ଅଛି। ଏଇଟା ବ୍ଲାଉଜ ପିସ୍। ଆଉ ଏଇଟା ବ୍ଲାଉଜ ପିସ୍ ବି ଆସି ଯାଉଛି ନା ମିଲନ ପାଟ ଧଡ଼ି, ମାଛ ଧଡ଼ିରେ ବି ଅଛି ମିଲନ ସପ୍ଟା। ମିଲନ ସପ୍ଟାରେ ମାଛ ଧଡ଼ି ନାଇଁ ଦିଏ, କିନ୍ତୁ ଏଥି ମାଛ ଧଡ଼ିରେ ଅଛି। ଓ, ଏଥିରେ ମାଛ ଧଡ଼ି ଦେଇଛି। ହଁ। ଏଇଟା କେତେ ଟଙ୍କା ପଡୁଛି ଆଜ୍ଞା? ଏଇଟା 8000 ଟଙ୍କା ଆସବା। ଏଇଟା 8000 ଟଙ୍କାରେ ଆସି ଯାଉଛି। ଆଉ ଗୋଟେ ଦେଖୁନ୍, ଏଇଟା ବି ଅଛି ସେଇ ତାର ଆଉ ଗୋଟେ କଲର। ହେ ତାର କଲର ଅଛି ନା? ଏଇଟା ବି ମାଛ ଧଡ଼ିରେ ଅଛି, କିନ୍ତୁ ଏଇଟା ସୂତା ଧଡ଼ି। ସୂତା ବର୍ଡର। ଆଉ ଏଇଟା ସିଲ୍କ ବର୍ଡର ରେ ଅଛି। ସିଲ୍କ ବର୍ଡର ଅଛି। ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡି, ଏଇଟା ବଡିଟା ସୁମତି କଲର। ସୁମତି କଲର ଅଛି। ଆଉ ତାର ଆଞ୍ଚଲଟା ଟିକେ ଦେଖମା, ଏଇଟା ହଉଛି ଆଞ୍ଚଲଟା ପୁରା ସେମ୍ ଅଛି ନାଇଁ କି? ସେମ୍ ଅଛି, ସେମ୍। ଖାଲି ଏଇଟା ସୂତା ବର୍ଡର ଆଉ ଏଇଟା ଥିଲା silk border. Silk border. ଏଇଟା ପ୍ରାଇସ୍ ଟା ଏଇନର କେତେ? 7800 ଟଙ୍କା, 200 ଟଙ୍କା କମ ଆସବା। ଓ, ଖାଲି 200 ଟଙ୍କା କମ ଆସୁଛି, 7800 ଟଙ୍କାରେ ଏଇଟା ଆସି ଯାଉଛି। ଆଉ ମିଲନ ଶାଢ଼ୀ ମାନେ ଦେଖୁନ୍। ଏଇଟା ଦେଖୁନ୍, ମିଲନ ସପ୍ଟାର କଲେକ୍ସନ ଦେଖୁନ୍, କେନ୍ତା ବଢିଆ ବଢିଆ କଲେକ୍ସନ ଅଛି ଯେ। ଏଇଟା ହଉଛି ଦେଖମା ତାର ଫୁଲ ବଡିଟା ଟିକେ ଦେଖିଦେମା। ଦେଖୁନ୍, ଏଇଟା ହଉଛି ଦେଖୁନ୍ ଫୁଲ ବଡିଟା, କେତେ ସୁନ୍ଦର ଲାଗୁଛେ ଶାଢ଼ୀଟା। ଦେଖୁନ୍ ଖାଲି ପୁରା ଏଇଟା ପିନ୍ଧଲା ତ ସମସ୍ତେ ପଚରୁଥିବେ। ଦେଖୁନ୍ କେନ୍ତା ବଢିଆ ଶାଢ଼ୀଟେ ଅଛି ଯେ। ଆଉ ଏଇଟା ହଉଛି ଆଞ୍ଚଲଟା ତାର ନା? ଏଇଟା କେତେ ଟଙ୍କା ପଡୁଛି? ଏଇଟା 8000 ଟଙ୍କା ଆସବା। ଏଇଟା 8000 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍ ୟେଲୋ କଲର ରେ ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛି, ଡବଲ ସପ୍ଟାରେ ଅଛି ନା? ଡବଲ ସପ୍ଟାରେ ଅଛି। ଚଉଡ଼ା ବର୍ଡର, ଡବଲ ସପ୍ଟା, ୟେଲୋ କଲର। ଦେଖୁନ୍, ଏଇଟା ହଉଛି 3D pattern ରେ ଫୁଲ ବଡିଟା ଅଛି ଡବଲ ସପ୍ଟାରେ। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା। ଏଇଟା ହଉଛି ଆଞ୍ଚଲ ଡିଜାଇନଟା। ଦେଖୁନ୍, ଏଇଟା କେତେ ଟଙ୍କା ପଡୁଛି? 6500 ଟଙ୍କା। 6500 ଟଙ୍କାରେ ଏଇଟା ଆସି ବ୍ଲାଉଜ ପିସ୍ ବି ଆସବା, ଚଉଡ଼ା ଧଡ଼ି ଆସବା। ବ୍ଲାଉଜ ପିସ୍ ବି ଦେଇ ଦଉଛି ନା ଆଜ୍ଞା? ସୂତା ଧଡ଼ିରେ ଅଛି। ସୂତା ଧଡ଼ିରେ ଅଛି ଏଇଟା। ଏଇଟା ଗୋଟେ ଦେଖୁନ୍, ଏଇଟା ରାମା ଗ୍ରୀନ ରେ ଅଛି, ଟିକଲି ସପ୍ଟାରେ। ଟିକଲି ସପ୍ଟା ତଲେ ଅଛି। ଡବଲ ବର୍ଡର ରେ ନା? ଏଇଟା ହଉଛି ଫୁଲ ବଡିଟା। ଦେଖୁନ୍, କେନ୍ତା ସୁନ୍ଦର ଲାଗୁଛେ ଶାଢ଼ୀଟା, ପୁରା ବହୁତ ବଢିଆ ଲାଗୁଛେ। ଦେଖୁନ୍, ଏଇଟା ହଉଛି ଫୁଲ ବଡିଟା। ଏଇଟାର ଆଞ୍ଚଲଟା ଟିକେ ଦେଖିଦେମା। ଏଇଟା ହଉଛି ଆଞ୍ଚଲ ଡିଜାଇନଟା। ଦେଖୁନ୍, ଆଞ୍ଚଲ ଡିଜାଇନ ବି ବହୁତ ବଢିଆ ଅଛି। ଏଇଟା କେତେ ଟଙ୍କା ପଡୁଛେ? 5800 ଟଙ୍କା। 5800 ଟଙ୍କାରେ ଏଇଟା ମିଲିଯିବା। ପୁରା ୟୁନିକ୍ ୟୁନିକ୍ ଡିଜାଇନ ମାନେ ଅଛି ଆଜିର। ଦେଖୁନ୍, ଇଟା ଗୁଟେ ବହୁତ ବଢିଆ ଲାଗୁଛେ। ଏନ୍ତା କଲେକ୍ସନ ମାନେ ତ କାହିଁ ନା ଦେଖିଥିବେ। ଦେଖୁନ୍। ଦେଖୁନ୍। ଇଟା ଖାଲି ମାହେଶ୍ୱରୀ ହ୍ୟାଣ୍ଡଲୁମ ରେ ହିଁ ଏନ୍ତା କଲେକ୍ସନ ମାନେ ଦେଖି ପାରବେ। ଇଟା ହଉଛେ ଫୁଲ ବଡିଟା, ବଡିରେ ଇଟା ମଝିରେ ସପ୍ଟା ଡିଜାଇନ ଦେଇଦେଇଛେ। ଆଉ ଇଟା ହଉଛେ ଆଞ୍ଚଲଟା ତାର ନା। ଇଟା କେତେ ଟଙ୍କା ପଡୁଛେ? ଇଟା 8000 ଟଙ୍କା ଆସବା। ଇଟା 8000 ଟଙ୍କାରେ ମିଲିଯିବା। ଇଟା ଗୋଟେ ଦେଖୁନ୍, ଇଟା ଲାଇଟ କଲର ଉପରେ ଅଛି। ଲାଇଟ କଲର ରେ ଇଟା ପାଞ୍ଚ ବର୍ଡର ବାଲା। ତଲେ ଚାରଟା, ଉପରେ ଗୋଟେ ଅଛି ନା, zigzag design. Zigzag design. Light colour ଯାହାର ପସନ୍ଦ, ଦେଖୁନ୍ ଇଟା 3D pattern ଲାଗବା। ବହୁତ ବଢିଆ ଲାଗୁଛେ ଇଟା। ଯେ ପିନ୍ଧଲେ ବି ଇଟା ବହୁତ ବଢିଆ ଲାଗବା। ଦେଖୁନ୍, ଲାଇଟ କଲର ରେ ଇଟା ବହୁତ ବଢିଆ ଅପସନ ଟେ ଅଛି। ଇଟା ଖାଲି ଗୁଟେ ପିସ୍ ନ ଅଛି କେଁ? ଇଟା ଗୁଟେ ପିସ୍ ଅଛେ, ଇଟା ଆଗରୁ ଆସିଥିଲା, ପଲାଲା ନା, ବାକି କହିଲେ ମିଲିଯିବା ଆପଣଙ୍କୁ। ଇଟା ମିଲିଯିବା ନା? ହଁ, ହଁ। ଇଟା ଦେଖୁନ୍, ପଦମ ଫୁଲ ଭିତରେ ଇଟା ଶଙ୍ଖ ଡିଜାଇନ ଅଛି। ଇଟା କେତେ ଟଙ୍କା ପଡୁଛେ? ଇଟା 9000 ଟଙ୍କା ଆସବା। 9000 ଟଙ୍କାରେ ଇଟା ଆସିଯିବା। ଇଟାର ବ୍ଲାଉଜ ପିସ୍ ବି ଆସବା। ଇଟା ବ୍ଲାଉଜ ପିସ୍ ବି ଆସି ଯାଉଛେ ନା? 9000 ଟଙ୍କାରେ ଦେଖୁନ୍। ଶାଢୀର କଲେକ୍ସନ ମାନେ ଖାଲି ଦେଖୁଥାଉନ୍ ଖାଲି। ଭିଡିଓ କେ ସ୍କିପ୍ କରିଦେଲେ ଶାଢୀ ମିସ୍ ହେଇଯିବା। ଇଟା ଗୋଟେ ବହୁତ ବଢିଆ କଲେକ୍ସନ ଟେ। ଇଟା ଛଅ ବର୍ଡର ବାଲା ନା? ଛଅ ବର୍ଡର। ଚାର ବର୍ଡର ତଲେ ଆଉ ଚାର ବର୍ଡର ଅଛେ, ଉପରେ ଯୁଡେ ବର୍ଡର ଅଛେ। ଇଟା ହଉଛେ 3D pattern ରେ ଅଛେ ଫୁଲ ବଡିଟା। ଆଉ ଇତାର ଆଁଚଲଟା ଟିକେ ଦେଖମା। ଇଟା ହଉଛେ ଆଁଚଲଟା। ଇଟା କେତେ ଟଙ୍କା ପଡୁଛେ? ଇଟା ବି ସେଇ ସେମ୍ 9000 ଟଙ୍କା ପଡବା। ଏଇ ସେମ୍ 9000 ଟଙ୍କାରେ। ହଁ। ଦେଖୁନ୍, 9000 ଟଙ୍କାରେ ଇଟା ଆସି ଯାଉଛେ। ଆଉ ଗୋଟେ ଦେଖୁନ୍, ପିଙ୍କ ରେ। ଗୋଟେ ବେବି ପିଙ୍କ ରେ ନା? ବେବି ପିଙ୍କ ରେ ପର୍ପଲ କଲର। Purple colour. ଇ କଲର କମ୍ବିନେସନ ତ ମୁଇଁ ଫାର୍ଷ୍ଟ ଦେଖୁଛେଁ। ଦେଖୁନ୍, ଇଟା ଗୋଟେ ବହୁତ ବଢିଆ କଲର କମ୍ବିନେସନ ଟେ ଅଛେ। ଇଟା ବି ପାଞ୍ଚ ବର୍ଡର ବାଲା ନା? ପାଞ୍ଚ ବର୍ଡର ଆସବା। ଇଟା ବର୍ଡର ର ମଝିଟା ଦେଖୁନ୍ ଗୁଲାପ ଫୁଲ, ଗୁଲାପ ଫୁଲ। ଆଉ ଇଟା ଅଛେ ସିଂହ ମାନେ। ଆଉ ଇଟା 3D pattern ରେ ଅଛେ ଦେଖୁନ୍। ଆଉ ଇଟା ଅଛେ ଫୁଲ ବଡିଟା, ଦେଖିଦଉନ୍ କେନ୍ତା ବଢିଆ ଲାଗୁଛେ ଯେ। ଇଟା ହଉଛେ ଆଁଚଲଟା ଦେଖୁନ୍। ପର୍ପଲ କଲର ରେ ଆଁଚଲଟା ଅଛେ, ଇଟା ହଉଛେ ବ୍ଲାଉଜ ପିସ୍ ଟା। ଶାଢୀର ସାଇନିଂ ବି ତ ବହୁତ ବଢିଆ ଆସୁଛେ। ଇଟା କେତେ? 8800 ଟଙ୍କା ଆସବା। 8800 ରେ। ଦେଖୁନ୍, ଇଟା 8800 ଟଙ୍କାରେ ମିଲିଯିବା। ଇଟା ଗୋଟେ ୟୁନିକ୍ ଡିଜାଇନ ଟେ ଅଛେ। ଆଉ ଗୋଟେ ଦେଖୁନ୍ ଇଟା। ଇଟା ଗୋଟେ ଦେଖୁନ୍, ଇଟା ଗୋଟେ ୟୁନିକ୍ ଡିଜାଇନ ସପ୍ଟା ଅଛେ, ଡବଲ ସପ୍ଟାରେ ଅଛେ ନା? ଡବଲ ସପ୍ଟା ଅଛେ, ଛଅ ଧଡ଼ି। ଛଅ ବର୍ଡର ଅଛେ, ବାକି ଇଟା ତ ବହୁତ ଚଉଡ଼ା ଚଉଡ଼ା ବର୍ଡର ଅଛେ ଦେଖୁନ୍। ଇଟା ମଝି ବହୁତ ଗ୍ୟାପ ଅଛେ, ବହୁତ କମ ଗ୍ୟାପ ଅଛେ ଦେଖୁନ୍। 3D pattern ଅଛେ। ଇଟା ହଉଛେ ଫୁଲ ବଡିଟା, ଦେଖିଦଉନ୍ କେନ୍ତା ସୁନ୍ଦର ଲାଗୁଛେ, ରାମା ଗ୍ରୀନ ରେ ରେଡ ର କମ୍ବିନେସନ। ଆଉ ଫୁଲ ଇତାର ଆଁଚଲଟା ଟିକେ ଦେଖମା। ଇଟା ହଉଛେ ଆଁଚଲ ଡିଜାଇନଟା ଦେଖୁନ୍, ଆଁଚଲ ଡିଜାଇନ ବିଲ ପୁରା ଏକ ନମ୍ବର ଅଛେ। ଇଟା କେତେ ଟଙ୍କା ପଡୁଛେ? 9000 ଟଙ୍କା ଆସବା। 9000 ଟଙ୍କାରେ ଇଟା ଆସି ଯାଉଛେ। ଇଟା ଗୋଟେ ଦେଖୁନ୍, ମିଲନ ସପ୍ଟାରେ ଅଛେ। ଇଟା ପୁରା ମିଲନ ସପ୍ଟାର ଏକ ନମ୍ବର କଲେକ୍ସନ ଟେ ଦେଖୁନ୍, ପୁରା ଡିଜାଇନର କଲେକ୍ସନ ଟେ ଆସିଗଲା ମିଲନ ସପ୍ଟାରେ। ଇଟା ହଉଛେ ଫୁଲ ବଡିଟା, ଦେଖିଦଉନ୍ କେନ୍ତା ସୁନ୍ଦର ଲାଗୁଛେ। ଇଟା ପିନ୍ଧଲେ ତ ପୁରା ବହୁତ ବଢିଆ ଲାଗବା ଇଟା। ଇଟା ହଉଛେ ଫୁଲ ବଡିଟା, ଦେଖିଦଉନ୍। ଆଉ ଇତାର ଆଁଚଲଟା ଟିକେ ଦେଖିଦେମା। ଆଁଚଲ ବି ବହୁତ ଇଟା ହଉଛେ ଆଁଚଲଟା, ଆଁଚଲ ବି ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଇଥିରେ ବ୍ଲାଉଜ ପିସ୍ ଆସୁଛେ? ବ୍ଲାଉଜ ପିସ୍ ବି ଆସବା। ଇଥିରେ ବ୍ଲାଉଜ ପିସ୍ ବି ଦେଇ ଦଉଛେ ନା? ମିଲନ ସପ୍ଟାରେ ବ୍ଲାଉଜ ପିସ୍ ବି ଆସବା। ଇଥିରେ ବ୍ଲାଉଜ ପିସ୍ ବି ଦେଇ ଦଉଛେ। ଆଉ ଇତାର ପ୍ରାଇସ୍ ଟା କେତେ ରହୁଛେ? 9000 ଟଙ୍କା ଆସବା। 9000 ଟଙ୍କାରେ ଇଟା ଆସି ଯାଉଛେ ଦେଖୁନ୍। ଆଉ ତାପରେ ଆଉ ଶାଢୀ ତ ବହୁତ ଅଛେ, ଦେଖାଲେ ପୁରେଇ ନା ପାରୁ। ତାର ସାଙ୍ଗେ ଆମର ପାଖେ ଅଛେ ଦେଖୁନ୍, ପାଟ ମାନେ ବି ଅଛେ, କଟନ ପାଟ ବି ଅଛେ, କଟନ ପାଟ, କଟନ ପାଟ ଗୁଡା ଦେଖେଇ ଦେଇଛେ। କଟନ ପାଟ ଗୁଡା ଦେଖିଦେମା। ଦେଖୁନ୍। ଇଟା ଆସିଗଲା କଟନ ପାଟରେ ଦେଖୁନ୍। କଟନ ପାଟ। ଇଟା ଗୋଟେ ବହୁତ ବଢିଆ କଲେକ୍ସନ ଟେ। ଇଟା ପୁରା ସାଇନିଂ ତ ଇଟା ପୁରା ପାଟ ମିତାଲ ବଲବେ ପୁରା ପାଟ, ପୁରା ପାଟ। ଇଟା ପିନ୍ଧଲେ ପୁରା ଯେ କିହେ ବାରି ନା ପାରନ୍ ଦେଖୁନ୍। ଇଟା ପୁରା ପାଟ ମିତାଲ ଲାଗୁଛେ। ଇଟା ହଉଛେ ଫୁଲ ବଡିଟା, ଦେଖିଦଉନ୍ କେନ୍ତା ସୁନ୍ଦର ଲାଗୁଛେ ଯେ। ଇତାର ଆଁଚଲଟା ଟିକେ ଦେଖିଦେମା। ଇଥିରେ ବ୍ଲାଉଜ ପିସ୍ ଆସୁଛେ? ବ୍ଲାଉଜ ପିସ୍ ଆସବା। ଇଥିରେ ବ୍ଲାଉଜ ପିସ୍ ବି ଆସି ଯାଉଛେ। ବ୍ଲାଉଜ ପିସ୍ ବି ଆସିଯିବା ଦେଖୁନ୍। ଇଟା ଆସିଗଲା ବ୍ଲାଉଜ ପିସ୍ ଦେଖୁନ୍। ଇଟା କେତେ ଟଙ୍କା ପଡୁଛେ? ଇତାର ରେଟ୍ ଆସିଯିବା 6000 ଟଙ୍କା। ମାତ୍ର 6000? ମାତ୍ର 6000। ଦେଖୁନ୍, 6000 ଟଙ୍କାରେ ଇଟା ପୁରା ପାଟ ମିତାଲ ଲାଗିଯିବା। ପୁରା ପାଟ ଲେଖେ ଦେଖୁନ୍, ଇତାର ଆଉ କଲର ମାନେ ବି ମିଲିଯିବା ଆପଣଙ୍କୁ, ଡିଜାଇନ ମାନେ। ଗୋଟେ ଦେଖୁନ୍, ଇଟା ଗୋଟେ ବହୁତ ବଢିଆ ଡିଜାଇନ ଟେ ଅଛେ। ଇ ଶାଢୀଟା ତ ପୁରା ଏକ ନମ୍ବର ଲାଗୁଛେ ଦେଖୁନ୍, ପୁରା ଡିଜାଇନର ଶାଢୀ ମିତାଲ ଲାଗବା ଇଟା ପିନ୍ଧଲେ। ଇଟା କେତେ ଟଙ୍କା ପଡୁଛେ ଆଜ୍ଞା? ସେମ୍ 6000 ଟଙ୍କା ଆସବା। ଏଇ 6000 ଟଙ୍କାରେ। ଦେଖୁନ୍, 6000 ଟଙ୍କାରେ ଇଟା ଆସିଗଲା। କେନ୍ତା, ଇଟା କୋଣାର୍କ ମନ୍ଦିର ଡିଜାଇନ। କୋଣାର୍କ ମନ୍ଦିର ଡିଜାଇନ ରେ ଆସବା। ଏଥିରେ ବି ବ୍ଲାଉଜ ପିସ୍ ଆସବା। ଏଥିରେ ବ୍ଲାଉଜ ପିସ୍ ଆସିଯିବା। ସବୁଥି ବ୍ଲାଉଜ ପିସ୍ ଆସବା। ଏଇ 6000 ଟଙ୍କାରେ ଇଟା। ଏଟା ଗୋଟେ କଲର ଆସବା। ଏଇଟା ଗୋଟେ ଦେଖୁନ୍। ଇଟା ପ୍ୟାରଟ ଗ୍ରୀନ ରେ ନା? ପ୍ୟାରଟ ଗ୍ରୀନ ରେ। Double border. Double border. Double border parrot green ରେ ଅଛେ। ଇଟା ପିନ୍ଧଲେ ତ ପୁରା ଶାଢୀ ଚମକୁଥିବା, କେନ୍ତା ବଢିଆ ଲାଗୁଛେ ଦେଖୁନ୍। ଇଟା ହଉଛେ ଫୁଲ ବଡିଟା, ଇତାର ଆଁଚଲଟା ଟିକେ ଦେଖିଦେମା। ଇଟା ହଉଛେ ଆଁଚଲ ଡିଜାଇନଟା। ଇଟା କେତେ ଟଙ୍କା ପଡୁଛେ? ଇଟା ବି 6000 ଟଙ୍କା ପଡୁଛେ। ଇଟା ବି ହେଇ 6000। 6000 ଟଙ୍କା। ହେଇ 6000 ଟଙ୍କାରେ ଇଟା ମିଲିଯିବା। ସବୁଥିରେ ବ୍ଲାଉଜ ପିସ୍ ଦେଇ ବ୍ଲାଉଜ ପିସ୍ ସବୁଥି ଆସବା। ତାର ବାହାରେ ଆମର ପାଖେ ଅଛେ ଦେଖୁନ୍, ପାଟଲି ପାଟ ମାନେ ଅଛେ। ପାଟଲି ପାଟ। ବଙ୍କେଇ ପାଟଲି। ବଙ୍କେଇ ପାଟଲିରେ ଆସିଗଲା ଇଟା। ଇଟା ମାନେ ପ୍ରାଇସ୍ ମାନେ କେତେ କେତେ ଟଙ୍କା ରହୁଛେ? 3000 ଟଙ୍କା ଆସବା। 3000 ଟଙ୍କା ମାତ୍ର? 3000 ଟଙ୍କାରୁ ଆରମ୍ଭ ପାଟ ଆମର। 3000 ଟଙ୍କାରୁ ଆରମ୍ଭ। ଇଟା ପାଟଲି ପାଟ। ଇଟା ପାଟଲି ପାଟ ଏ ଦେଖୁନ୍, ହେଟା କୁଞ୍ଚରେ ରହବା, ଇଟା ବଡି ଡିଜାଇନ ରେ ରହବା ନା? ଏତାର କଲର ମାନେ ବି ଆସିଯିବା ଏଟା। ଏତାର କଲର ଅପସନ ରେ ଆସି ଯାଉଛି ଦେଖୁନ୍, କେତେ ସାରା। ଯେନ୍ଟା କହିବେ ଆପଣ ଫଟୋ ପଠେଇ ଦେମା ତ। ପୁରା ଏଇଟା ଟିକ୍ ଚିହ୍ନା ଦେଇକରି ହ୍ୱାଟ୍ସଆପ ନମ୍ବର ଯେନ୍ ସ୍କ୍ରିନ ରେ ଶୋ ହଉଛେ, ହେନୁ ଫଟୋ ପଠେଇଦେଲେ ଡାଇରେକ୍ଟ ଫୁଲ ଫଟୋଟା ପଠେଇଦେବେ। ଏଟା ଆଉ ବି କଲର ଅଛି। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ପୁରା ବଢିଆ ଲାଗୁଛେ, ରାମା ଗ୍ରୀନ। ରାମା ଗ୍ରୀନ କଲର ଅଛି। ରାମା green, maroon colour, light colour, ବଢିଆ ବଢିଆ କଲର ଅପସନ ରେ ଆସି ଯାଉଛେ, ପାଟଲି ପାଟ। ତାର ବାରେ ଆମର ପାଖେ ବାନ୍ଧ ପାଟଲି ବି ଅଛି। ଏଟା ବାନ୍ଧ ପାଟଲି ନେ? ବାନ୍ଧ ପାଟଲି, କଲର କମ୍ବିନେସନ ଦେଖୁନ୍ କେତେ ରାମା। କଲର କମ୍ବିନେସନ ତ ବହୁତ ବଢିଆ ଲାଗୁଛେ ଏଇଟା। କପର ସଲଫେଟ ସାଙ୍ଗେ ଆମର ରାନୀ କଲର। ରାନୀ କଲର, ଏଇଟା ପାଟଲି ପାଟ। ପାଟଲି ପାଟ, ବାନ୍ଧ ପାଟଲି। ଏଇଟା ହଉଛି ଆଞ୍ଚଲଟା ତାର। ଏଟା ଆଞ୍ଚଲ। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଟା ତାର ଭିତର ଏଟା। ଏଇଟା ହଉଛି କୁଞ୍ଚରେ ପଡବା। କୁଞ୍ଚରେ ପଡବା। ଆଉ ଏଟା ତାର ବଡି। ଆଉ ଏଇଟା ହଉଛି ଫୁଲ ବଡିଟା। ଫୁଲ ବଡି। ଏଇଟା ବଡିରେ ପଡବା ଏଇଟା। ଏଇଟା କେତେ ଟଙ୍କା ପଡୁଛେ? ଏଟା 4000 ଟଙ୍କା ପଡବା। ଏଇଟା 4000 ଟଙ୍କା? 4000 ଟଙ୍କା। ଦେଖୁନ୍, ମାତ୍ର 4000 ଟଙ୍କାରେ ଏଇଟା ବ୍ଲାଉଜ ପିସ୍ ବି ଆସବା। ଏଥିରେ ବ୍ଲାଉଜ ପିସ୍ ବି ଆସି ଯାଉଛେ। ତାର ବି କଲର ଅପସନ ମାନେ ବହୁତ ଅଛେ ଦେଖୁନ୍। ଦେଖୁନ୍, ଭେରାଇଟି ମାନେ ଦେଖୁନ୍, ସବୁ ଭେରାଇଟିର ଆଏବେ। ସବୁ ଭେରାଇଟିର ଏଇଟା ଆପଣଙ୍କୁ ଆସିବା ନା? ଯେନ୍ଟା ବି, ସବୁ ତ ଭିଡିଓରେ ପସିବଲ ନାଇଁ ନ, ଯେନ୍ଟା ବି ଯେନ୍ଟା ଭଲ ଲାଗୁଛେ, ଟିକ୍ ଚିହ୍ନା ମାରିକରି ପଠେଇଦେଲେ ଫୁଲ ଫଟୋଟା ପଠେଇଦେବେ। ଫୁଲ ଫଟୋଟା ପଠେଇଦେମୁ ଆପଣଙ୍କୁ। ବହୁତ ସାରା ଅଛି ଦେଖୁନ୍। ବହୁତ ସାରା ଇନୁ କଲେକ୍ସନ ପୁରା ଭରିଛେ ପାଟର ବିଲ। ତାର ବାହାରେ ଆପଣ ମିକ୍ସ ପାଟ ବି ପାଇପାରବେ, ପ୍ଲେନ ପାଟ ମାନେ ବି ପାଇପାରବେ, ଅରିଜିନାଲ ପାଟ ବି ପାଇପାରବେ। ପାଟର ବିଲ ମିଳିଯିବା। ସବୁ ମିଲବା। ସବୁ ଇନୁ ସବୁ ତ ଗୋଟେ ଭିଡିଓରେ ଦେଖେଇ ନାଇଁ ହୁଏ। ହଁ। ଆପଣ କମେଣ୍ଟ କରୁନ୍, ଆଉ କେନ୍ଟା ଦରକାର ହ୍ୱାଟ୍ସଆପ କରୁନ୍, ଆମେ ପଠେଇଦେମୁ ତାର ଫଟୋ ମାନେ। ଫଟୋଟା ପୁରା ପଠେଇଦେବେ। ଇନୁ ତ ଇ ସାଇଡରେ ପୁରା ଖାଲି ପାଟର କଲେକ୍ସନ ଅଛେ। ଏଇଟା ଦେଖୁନ୍, ସମ୍ବଲପୁରୀ ଶାଢୀର କଲେକ୍ସନ ଅଛେ। ଇନୁ ବହୁତ ସାରା କଲେକ୍ସନ ପୁରା ଭରିଛେ। ତାର ବାହାରେ ଆମର ପାଖେ ମିଲବା, କୁର୍ତ୍ତି ମାନେ ବି ମିଲବା। କୁର୍ତ୍ତି ମାନେ ମିଳିଯିବା। କୁର୍ତ୍ତି ବି ମିଲବା ଦେଖୁନ୍। କୁର୍ତ୍ତି ମାନେ କେତେରୁ ଷ୍ଟାର୍ଟିଂ ହେଇଯାଉଛି? କୁର୍ତ୍ତି ମାନେ ଆମର ଅଛେ 600 ଟଙ୍କାନୁ ଆରମ୍ଭ। 600 ଟଙ୍କାରୁ? 600 ଟଙ୍କା। ଏଇଟା କେତେ ଟଙ୍କା ପଡୁଛେ? ଏଇଟା ଆପଣଙ୍କର ଅଛି 800 ଟଙ୍କା। 800 ଟଙ୍କାରେ ନା? 600 ବାଲା ଆପଣଙ୍କୁ ଏଇଟା ଦେଖେଇ ଦଉଛି। 600 ବାଲାର ଗୋଟେ କଲେକ୍ସନ ଦେଖିଦେମା। ଦେଖୁନ୍, ଏଇଟା 600 ଟଙ୍କା ଆସବା। ଏଇଟା 600 ଟଙ୍କାରେ? 600। ଦେଖୁନ୍, ଏଇଟା 600 ଟଙ୍କାରେ। 600 ଟଙ୍କାରେ ବହୁତ ଆଡେ ଆସବା ଦେଖୁନ୍। ଦୁଇ ସାଇଡ ପୁରା ସମ୍ବଲପୁରୀ ରହିଯାଉଛି। ପୁରା ସମ୍ବଲପୁରୀ ଦୁଇ ସାଇଡ। ଏଇଟା 600 ଟଙ୍କା। 600 ଟଙ୍କାରେ। ଆଉ ବାକି ମାନେ ଯେନ୍ ଆସବା 800 ଟଙ୍କା ଆସବା, 800, 850, 900 ଏନ୍ତା ଆସବା। କୁର୍ତ୍ତିର ବି ବହୁତ ସାରା କଲେକ୍ସନ। କୁର୍ତ୍ତିର ବି ବହୁତ ଅଛେ, ଡ୍ରେସ ପିସ୍ ମାନେ ସୁଟ ପିସ୍ ମାନେ ଅଛେ। ତାର ବାହାରେ ଆପଣ ଆମର ପାଖେ ଉନି ବି ଆପଣ ପାଇପାରବେ। ଉନି ବି ସମ୍ବଲପୁରୀର ନା? ସମ୍ବଲପୁରୀ, ପିଓର ସମ୍ବଲପୁରୀ ଉନି। ଦେଖୁନ୍ ଏଇଟା, ଉନି ମାନେ ଏଇଟା କେତେ କେତେ? 950 ଟଙ୍କା। 950 ଟଙ୍କା। 950 ଟଙ୍କା, ହୋଲସେଲ ରେଟ୍ ପୁରା ପାଇବେ ଆପଣ। ହଁ, ପୁରା ହୋଲସେଲ ରେଟ୍ ରେ ଏଇଟା 950 ଟଙ୍କାରେ ଷ୍ଟାର୍ଟ ହେଇଯାଉଛି। ସବୁ କଲର ପାଇବେ ଆପଣ, ସବୁ କଲର। ସବୁ କଲର ଇନୁ ମିଳିଯିବା। ଯେନ୍ଟା ଚାହିଁବେ ଆପଣ ମାନେ ନେଇ ପାରବେ। ତାର ବାଦେ ଥାନ କପଡ଼ା ମାନେ ବି ଅଛେ। ଥାନ କପଡ଼ା ମାନେ ବି। ଥାନ କପଡ଼ାର ପ୍ରାଇସ୍ କେତେରୁ କେତେ? ପ୍ରାଇସ୍ ଆମର ପାଖେ ଅଛେ 120 ଟଙ୍କା ମିଟର ନୁ ଧରିକରି। 120 ର ମିଟର। 120 ରେ ପ୍ଲେନ୍ ଟେ ଆଏସି। ହଁ, ହଁ। ଯେନ୍ଟା ଆପଣ ଦେଖିଥିବେ, ପ୍ଲେନ୍ ମାନଟା 120 ରେ ଆଏସି। 120। ହଁ। 120 ରୁ ଷ୍ଟାର୍ଟ ହେଇଯାଉଛି ନା ଆଜ୍ଞା? ତାର ବାଦେ 220 ଅଛେ, 200 ଅଛେ, 300 ଅଛେ, ସବୁ ରେଞ୍ଜ ର ପାଇପାରବେ। ସବୁ ରେଞ୍ଜ ର ମିଳିଯିବା। 900 ଯାଏ ଅଛେ। ଏଠି ଯେନ୍ତା ଲାଷ୍ଟ 900 ଟଙ୍କାରେ। 900 ଟଙ୍କାରେ ଏଇଟା ଲାଷ୍ଟ କଲେକ୍ସନ ଦେଖୁନ୍, ଏଇଟା 900 ରେ ଆସି ଯାଉଛି। 900 ଟଙ୍କାରେ ଏଇଟା ମେହେନ୍ଦି କଲର ରେ ପଳେଇ ଆସୁଛି। ସବୁ ଟାଇପ ରେ ଏଇଟା ଆପଣଙ୍କୁ ମିଳିଯିବା। ଭିଡିଓଟା ଲମ୍ବା ହେବା ବୋଲିକରି ଆମେ କମ କମ ଆଗରେ। ବାକି କଟନ ଶାଢୀ ମାନେ ତ ଅଛେ, ବ୍ୟବହାର ଦେବାର ଲାଗି 300 ଟଙ୍କା। ତାପରେ ଏଇ ଡବା ଶାଢୀ ମାନେ 200 ଟଙ୍କା। ଏଇଟା ମାନେ ଅନଲାଇନ ଅର୍ଡର କଲେ ହେବା କି ନାଇଁ? ଏଇଟା ଅନଲାଇନ କଲେ ଚାର୍ଜ ଆକ୍ଚୁଆଲି ବେଶୀ ମାନେ ଏଇଟା ପଡିଯିବା, ଶିପିଂ ଚାର୍ଜ, ସେଥିଲାଗି ଆମେ ଅନଲାଇନ କେ ଏଇଟା ଟିକେ ମନା କରସୁଁ। ବାକି ସେମାନେ ଯଦି ଶିପିଂ ଚାର୍ଜ ଦେଲେ ଆମେ ପଠେଇଦେମୁ, ଆମକୁ କିଛି ଅସୁବିଧା ନାଇଁ। ତାର ବାଦେ ଧୋତି, ଗାମଛା, ଲୁଙ୍ଗି ସବୁ ମିଲବା। ସବୁ ଜିନିଷ। ବିହାଘରିଆ ସବୁ କଲେକ୍ସନ ମିଲବା। ଆଉ ଗୋଟେ ଜିନିଷ ଆପଣଙ୍କୁ କହିଦେମି, ଏଇଟା ଆମର ଦୁକାନ ନୁହେଁ, ଦୁକାନ ଲେଖା ଅଛେ, କିନ୍ତୁ ଘରର ସାମନାରେ ମାନେ ଘର ହିସାବରେ ରେଟ୍ ଲାଗବା। ଘର ହିସାବରେ। ଦୁକାନ ନାଇଁ ଭାବୁନ୍ କି ଏଇଟା ବଡ ଦୁକାନ କି ବେଶୀ ରେଟ୍ ଲାଗବା, ହେନ୍ତା କେବେ ନାଇଁ ଭାବବେ। ଏଇଟା ଆମର ଘରର ରେଟ୍, ଘରେ ଭିତରେ ପହିଲା ଥିଲା, ଅସୁବିଧା ଲାଗି ଆମେ ରୋଡ ସାଇଡ କେ ନେଇ ଆଇଛୁ। ହେଥିଲାଗି ଏଇଟା ଘରର ରେଟ୍ ହିଁ ଲାଗବା। ଘରର ରେଟ୍ ରେ ହିଁ ଲାଗବା ନା? ପାଇପାରବେ, ହଁ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।